ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ଦୁର୍ଘଟଣାଗ୍ରସ୍ତ ଅହମ୍ମଦାବାଦ ଲଣ୍ଡନ ବିମାନଥି ଏଛେନ୍ ତକ୍ ଉଦ୍ଧାର କାମ ଜାରି ରହିଛେ। ଦୁର୍ଘଟଣାଥି ଜୀବନ ଯାଇଥିବାର ଯାତ୍ରୀମାନଙ୍କର DNA ପରୀକ୍ଷା ଉତରୁ ପରିବାର ଲୋକକୁ ସେମାନଙ୍କର ମୃତଦେହ ଦିଆଯିବା ବୋଲି ସ୍ୱରାଷ୍ଟ୍ର ମନ୍ତ୍ରୀ ଅମିତ ଶାହା କହିଛନ୍। ସୂଚନା ଅନୁସାରେ 242 ଜଣ ଯାତ୍ରୀଙ୍କୁ ନେଇକରି ଲଣ୍ଡନ ଯାଉଥିବାର ଏୟାର ଇଣ୍ଡିଆର AI 171 ବିମାନ ଦୁର୍ଘଟଣାଥି ଝନେ ଯାତ୍ରୀଙ୍କୁ ସୁରକ୍ଷିତ ଉଦ୍ଧାର କରାଯାଇଛେ। ବାକି ସମକର ଜୀବନ ଯାଇଥିବାର ଆଶଙ୍କା କରାଯାଉଛେ। ଦୁର୍ଘଟଣାଥି ଗୁଜରାତର ଆଘର ମୁଖ୍ୟମନ୍ତ୍ରୀ ବିଜୟ ରୂପାଣୀଙ୍କର ମୃତ୍ୟୁ ହେଇଥିବାର ସରକାରୀ ଭାବେ କୁହାଯାଇଛେ। ଜୁନ୍ 21 ତାରିଖ ହେବାର୍କେ ଥିବାର ଆନ୍ତର୍ଜାତୀୟ ଯୋଗ ଦିବସ ଅବସରେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆନ୍ଧ୍ରପ୍ରଦେଶର ବିଶାଖାପାଟନମ୍ନ ହେବାର୍କେ ଥିବାର ଯୋଗ ସମାରୋହଥି ଯୋଗ ଦେବେ। ଇ ଅବସରେ ପ୍ରଧାନମନ୍ତ୍ରୀଙ୍କର ସହେତେ 40ଟା ଦେଶର କୂଟନୀତିଜ୍ଞମାନେ ସାମିଲ ହେବେ। ପ୍ରଧାନମନ୍ତ୍ରୀ 45 ମିନିଟ୍ ଭିତରେ 19ଟା ଯୋଗାସନ କରବେ ବୋଲିକରି ଗଲାକାଲି କେନ୍ଦ୍ର ଆୟୁଷ ମନ୍ତ୍ରୀ ପ୍ରତାପ ରାଓ ଯାଦବ ସୂଚନା ଦେଇଛନ୍। ଓଡ଼ିଶା ଗସ୍ତଥି ଆସିଥିବା ରାଜ୍ୟସଭା ସାଂସଦ ଦିଗ୍ବିଜୟ ସିଂ ଗୁରୁବାର ଭୁବନେଶ୍ୱରଠାନେ ଥିବାର ବିଶ୍ୱ ଦକ୍ଷତା କେନ୍ଦ୍ର ବୁଲି ଦେଖିଛନ୍। ଅତ୍ୟାଧୁନିକ ଭିତ୍ତିଭୂମି ସହେତେ ସେନୁ ଦିଆଯାଉଥିବାର ତାଲିମ ଆର୍ ପାଠପଢ଼ାକେ ଶ୍ରୀ ସିଂ ପ୍ରଶଂସା କରିଛନ୍। ଓଡ଼ିଶାର ଜୁଆନ ପିଢ଼ିର ଦକ୍ଷତାକେ ସଫଳତାର ଶିଘାକେ ନେବାର ଦିଗେ ଇ କେନ୍ଦ୍ର ପ୍ରମୁଖ ଭୂମିକା ନେଉଛେ ବୋଲିକରି ସେ କହିଛନ୍। ପୁରୀ ଶ୍ରୀକ୍ଷେତ୍ରନୁ ମହାପ୍ରଭୁମାନଙ୍କର ରଥ ତିଆରି କାମେ ଇ ବଛର ରେଲ୍‌ଥି ବ୍ୟବହାର ହେଉଥିବାର ଜେକ୍ ବ୍ୟବହାର କରାଯାଉଛେ। ପୂର୍ବତଟ ରେଲପଥର ସୂଚନା ଅନୁସାରେ ରଥ ତିଆରି କାମେ ରେଲ୍ ଜେକ୍ ବ୍ୟବହାର କରାଯିବାର ସହେତେ 40 ଜଣ ରେଲ୍ କର୍ମଚାରୀ ଭିଲ୍ ନିୟୋଜିତ ହେଇଛନ୍। ସେନ୍ତା ରଥ ମରାମତି କରବାର୍ ଲାଗି ମଞ୍ଚେଶ୍ୱର ୱାଗନ କାରଖାନା ଠାନେ ଖାସ୍ ଲୁହା କ୍ଲେମ୍ପ ତିଆର କରାଯାଉଛେ। ରଥଯାତ୍ରା ବାଗିର୍ ଗୁଟେ ପବିତ୍ର କାମଥି ରେଲବାଇ ସିଧାସଳଖ ସାମିଲ ହେବାରଟା ଗୁଟେ ଦିବ୍ୟ ସଂଯୋଗ ଆଏ ବୋଲିକରି ପୂର୍ବତଟ ରେଲବାଇ ତରଫୁ କୁହାଯାଇଛି। ଓଡ଼ିଆ ଭାଷା, ସାହିତ୍ୟ ଆର୍ ସଂସ୍କୃତି ବିଭାଗ ଆର୍ ଓଡ଼ିଆ ସଙ୍ଗୀତ ନାଟକ ଏକାଡେମୀ ତରଫୁ ଭୁବନେଶ୍ୱର ରବୀନ୍ଦ୍ର ମଣ୍ଡପଠାନେ ଓଡ଼ିଶାର ବରପୁତ୍ରମାନଙ୍କର ଜୀବନୀ ଉପରେ ଆଧାରିତ ନାଟକ କାର୍ଯ୍ୟକ୍ରମ, ଭଞ୍ଜକଳା ମଣ୍ଡପଠାନେ କିମ୍ବଦନ୍ତୀ ସଙ୍ଗୀତଜ୍ଞମାନଙ୍କୁ ସମର୍ପିତ ସଙ୍ଗୀତ ସନ୍ଧ୍ୟା ଆର୍ ଜୟଦେବ ଭବନଠାନେ ଓଡ଼ିଆ ଚଳଚ୍ଚିତ୍ର ପ୍ରଦର୍ଶନ କାର୍ଯ୍ୟକ୍ରମ ଗଲାକାଲିଠାନୁ ମୂଲ ହେଇଛେ। କାର୍ଯ୍ୟକ୍ରମ ଆଏବା 19 ତାରିଖ ତକ୍ ଚାଲବା। ଗଲାକାଲ ରବୀନ୍ଦ୍ର ମଣ୍ଡପଠାନେ ଉତ୍କଳମଣି ଗୋପବନ୍ଧୁଙ୍କର ଉପରେ ଆଧାରିତ ନାଟକ ପ୍ରଦର୍ଶିତ ହେଇଥିଲା। ଇଥି ସମ୍ବଲପୁର ଅଦୃଶ୍ୟ ନାଟ୍ୟ ଆଶ୍ରମ ତରଫୁ ପ୍ରଦର୍ଶିତ ନାଟକକେ ପଞ୍ଚାନନ ଦାସ ରଚନା କରିଥିବାର ବେଲକେ ଅତୀଶ କୁମାର ଶତପଥୀ ନିର୍ଦ୍ଦେଶନା ଦେଇଥିଲେ। ଓଡ଼ିଶା ଯୁଗ୍ମ ପ୍ରବେଶିକା ପରୀକ୍ଷା ତରଫୁ ଆଏବା ମାସର 15 ଆର୍ 16 ତାରିଖ ଦିନ 2 ନମ୍ବର ସ୍ୱତନ୍ତ୍ର OJEE ପରୀକ୍ଷା ହେବା। ଛାତ୍ରଛାତ୍ରୀମାନେ ଆଜଠାନୁ 23 ତାରିଖ ତକ୍ OJEE website ଜରିଏ ଆବେଦନ କରିପାରବେ। ଯେନ୍ ପରୀକ୍ଷାର୍ଥୀମାନେ JEE main ଆଉ ମେ ମାସେ ହେଇଥିବାର OJEE ପରୀକ୍ଷାଥି ର୍ୟାଙ୍କ ପାଇଛନ୍, ସେମାନଙ୍କୁ ଫେର୍ଘାଏ ପରୀକ୍ଷା ଦେବାର୍କେ ନାଇଁ ପଡ଼େ। OJEE ପହେଲା ଖେପର କାଉନସେଲିଂ ଉତରୁ ଖାଲି ପଡ଼ିଥିବାର ସିଟ୍‌ଥି ନାଁ ଲେଖା ଲାଗି ସ୍ୱତନ୍ତ୍ର OJEE rank ପାଇଥିବାର ଛାତ୍ରଛାତ୍ରୀମାନଙ୍କୁ ଭିନ୍ ଭିନ୍ ପାଠ୍ୟକ୍ରମଥି ନାଁ ଲେଖା ଲାଗି ସୁଯୋଗ ମିଲବା। ସ୍ନାତକୋତ୍ତର ନାଁ ଲେଖା ଲାଗି କଟ୍ ଅଫ୍ ମାର୍କ ଆଏଜ୍ ବାହାରିବା। ଇତାର ସହେତେ ନାଁ ଲେଖା ଲାଗି ସିଟ୍ ବଣ୍ଟା ଯିବା। ଆଏବା 16ନୁ 18 ତାରିଖ ତକ୍ ନାଁ ଲେଖା ଚାଲବା। 2 ନମ୍ବର ଖେପ୍ ନାଁ ଲେଖା ଲାଗି 23 ତାରିଖ ସିଟ୍ ବାଣ୍ଟବାର ତାଲିକା ବାହାରବା। ଝାରସୁଗୁଡ଼ା ପୁରୁଣା ଡାକ୍ତରଖାନାନୁ ଫେର୍ଘାଏ ରୋଗୀ ଚିକିତ୍ସା ମୂଲ ହେଇଛେ। ଇନୁ 25 ଶଯ୍ୟାର ସାଟେଲାଇଟ୍ ହସ୍ପିଟାଲକେ ଗଲାକାଲି ସ୍ୱାସ୍ଥ୍ୟ ଆର୍ ପରିବାର କଲ୍ୟାଣ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଉଦ୍ଘାଟନ କରିଛନ୍। ଡାକ୍ତରଖାନାନୁ ଆଗକେ ଶଯ୍ୟା ସଂଖ୍ୟା ବଢ଼ାଯିବା ବୋଲି ସ୍ୱାସ୍ଥ୍ୟ ମନ୍ତ୍ରୀ ଶ୍ରୀ ମହାଲିଙ୍ଗ କହିଛନ୍। ପୁରୁଣା ଡାକ୍ତରଖାନା କୁଠାନ ଫେର୍ଘାଏ ସେବା ଯୋଗେଇ ଦେବାର ଲାଗି ଝାରସୁଗୁଡ଼ାବାସୀଙ୍କର ଦାବିକେ ସମ୍ମାନ ଜନେଇକରି ସରକାର ଇ ପଦକ୍ଷେପ ନେଇଛନ୍ ବୋଲି ସ୍ୱାସ୍ଥ୍ୟ ମନ୍ତ୍ରୀ କହିଛନ୍। ରାଷ୍ଟ୍ରପତି ଭବନ ସାଂସ୍କୃତିକ କେନ୍ଦ୍ରଠାନେ ଏ ବଛର ହେବାର୍କେ ଥିବା ରଜ ଉତ୍ସବଥି ସମ୍ବଲପୁରୀ ନାଚ୍ ପରିବେଷଣ କରାଯିବା। ସମ୍ବଲପୁରର ଉକିଆ ଅନୁଷ୍ଠାନର 15 ଜଣ କଳାକାର ଗୁରୁ ରଞ୍ଜନ କୁମାର ସାହୁଙ୍କର ନେତୃତ୍ୱଥି ସମ୍ବଲପୁରୀ ଲୋକକଳାର ପ୍ରଦର୍ଶନ କରବେ। ଇଥିଲାଗି ଏ କଳାକାରମାନେ ଦିଲ୍ଲୀ ଯାଇଥିବାର ସୂଚନା ମିଲିଛେ। ତାମିଲନାଡୁର କନ୍ୟାକୁମାରୀଠାନେ ଆଏବା 15ନୁ 18 ତାରିଖ ତକ୍ ଜାତୀୟ ଯୋଗ ଅଲମ୍ପିଆଡ୍ ହେବା। ଏଥି ସମ୍ବଲପୁର ଜିଲ୍ଲାର ସିନ୍ଦୁରପଙ୍କର ଚାର୍ ଜଣ ଛାତ୍ରଛାତ୍ରୀ ଓଡ଼ିଶାନୁ ପ୍ରତିନିଧିତ୍ୱ କରବାର ସୁଯୋଗ ପାଇଛନ୍। ଜନାର୍ଦ୍ଦନ ପୂଜାରୀ ସରକାରୀ ଉଚ୍ଚ ବିଦ୍ୟାଳୟର ଇ ତିନ୍ ଜଣ ଛାତ୍ରୀ ଆଉ ଝନେ ଛାତ୍ର ଗଲାକାଲି କନ୍ୟାକୁମାରୀ ଯାଇଛନ୍। ଭୁବନେଶ୍ୱରଠାନେ ଗଲା ମାସ ହେଇଥିବା ରାଜ୍ୟସ୍ତରୀୟ ଯୋଗ ଅଲମ୍ପିଆଡ୍‌ଥି ସଫଲ ହେଇକରି ଏମାନେ ଇ ସୁଯୋଗ ପାଇଥିବାର ଜଣାପଡ଼ିଛେ। ପାନିପାଗ। ଭୁବନେଶ୍ୱର ଆଞ୍ଚଲିକ ପାନିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା 36 ଘଣ୍ଟା ଭିତରେ ମୌସୁମୀ ସକ୍ରିୟ ହେଇକରି ଓଡ଼ିଶା ସହିତ ଦେଶର କେତେଟା ଜାଗାନୁ ବର୍ଷା ହେଇପାରେ। ସୂଚନା ଅନୁସାରେ ଆଏବା 18 ତାରିଖ ତକ୍ ରାଜ୍ୟର ଭିନ୍ ଭିନ୍ ଜାଗାନୁ ଜବର ବର୍ଷାର ସମ୍ଭାବନା ରହିଛେ। ଏଛିନିର୍ ଆଞ୍ଚଲିକ ଖବର ଇନୁ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍‌ଥି। ଜୁହାର।